ଆମର୍ ଗାଁ ନର୍ ଛକନିକେ ଯିବା ରାସ୍ତାରେ ଏନ୍ତା କରି ଖୁଟା କାଏଁ ଗାଡ଼ିଛନ୍ ଯେ, ଭିଡିଓ କେ ଲାଷ୍ଟ ତକ୍ ଦେଖଲେ ସିନା ଜାନବ। ତ ହେଲୋ ଗାଇସ୍, ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ କେ। ମୁଇଁ ଇଟା ଯାଉଛେଁ ପିଆସନ୍ ଦଶନିକେ, ତା ଘରେ ଲାଇନ୍ ଫିଟିଂ କରୁଛେ ଯେ ଦେଖବାର୍ ଲାଗି। ଇନକେ ଯେନ୍ତା ଆସି ତା ଘର ଖୁବ୍ କୁଡୁମ୍ ଛୁଟି ଯାଉଛେ। ଆର୍ ଇ ଖଟେ ଯେତେ ଦେଖୁଛେ ସାମାନ, ଇଟା ସବୁ 5000 ଟଙ୍କାର ସାମାନ, ତାର ଘର ଲାଗି ଖାସ୍ କରି ମଗେଇଛେ ଲାଇନ୍ ଫିଟିଂ କରବାର୍ ଲାଗି। ଆରୁ ଇ ସିଙ୍ଗଲ ଘରେ ତାମାନେ ରହେବାର୍ ଲାଗି ଫିଟିଂ କରି ସାରଲେନ, ଖାଲି ଲାଇନ୍ ଲଗାବାର ବାକି ଅଛେ। କୁଡୁମ୍ ଛୁଟି ଥିଲେ ବି ମୁଇଁ ଭିତରକେ ପଲେଇ ଆସି, ଦେଖସି ଯେ ନକ୍ସା ବନେଇକରି କାଥିର ଇଟ୍ କେ କାଟୁଛେ ମସିନ୍ ଥି। ଇଟା ଲାଇନ୍ ଫିଟିଂ କରା ଦେଖିକରି ମୁଇଁ ପଲେଇ ଆସି ଛକ୍ ଆଡ଼େ। ଛକ୍ ଆଡ଼େ ଯେନ୍ତା ଦେଖସି ଖୁଟା ମାନେ ଗାଡ଼ିଛନ୍ ଆମ ଗାଁରେ ପହଁରି ହେବା ଯେ ଲିଚୁ ବଲ୍ ଲଗାବାର୍ ଲାଗି। ଇଟା ହଉଛେ ଆମ ଗାଁର ପହଁରି ମଣ୍ଡପ, ବହୁତ ମେହନତ କରି କରି ବନେଇଛୁଁ। ଆର୍ ଇ କଦମ ଗଛେ ଲିଚୁ ବଲ୍ ଲଗାମି ବୋଲି ଭାବୁଛୁ, ରାତ ବେଲେ ଭଲ୍ ଦିଶବା ହେଥିର୍ ଲାଗି। ଇଟା ଆଜିକା ପହଁରି ମଣ୍ଡପର ବାହାରେ ଇଟ୍ ବି ରଖିଥିଲେ ଇନ କଲସ ରଖବାର୍ ଲାଗି, ଆର୍ ଜାଗା ଖାଲି ଖାଲି ଥିସି ଯେ ମାଏଟ୍ ବି ଲିପି ଦେଲେ ଇନ ଭଲ୍ କରିକିନା। ଇଆଡ଼େ ଇଟା ଆମେ କାଠ ବି ଚିରି ସାରଲୁନ, ହେଲାନ 10-15 ଦିନ, କାଠ ବି ଶୁଖି ଯାଇଥିବା ନା। ଆର୍ ଇଆଡ଼େ ଜେସିବି ସଫା କରିଦେଇଛେ, ମୀନା ବଜାର ବସବା ଯେ ହେନ। ତ ଯେତେ ଲୋକ ମୋର୍ ଭିଡିଓ ଦେଖସ, ଆମର୍ ବଜାର କେନ ପହଁରି ହେବା, ସବେ ଦେଖବାର୍ ଲାଗି ଆସବେ, ଆର୍ ମୀନା ବଜାର ବି ଆସବା। ପଇସା ନି ଆନିଥିଲେ ମୁଇଁ ହେଲେ କାଁ କରମି, କାଁ କାଁ ହେବେ। ଆଉ ପହଁରି ଦେଖବାର୍ ଡେଟ୍ ହଉଛେ 23ରୁ 26 ତକ୍। ଆର୍ ଜୟ ଜଗନ୍ନାଥ, ଦେଖା ହେବା ଫିର୍ ଆଉ ଗୁଟେ ନେକ୍ସଟ ବ୍ଲଗ ଭିଡିଓରେ।